ହ୍ୟାଲୋ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ମୁଇଁ ରମିତା, ଆମର୍ ଚ୍ୟାନେଲ୍ ରମିତା ଅଗ୍ରିଆ ଲାଇଫଷ୍ଟାଇଲ୍ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ଆପଣମାନେ କେନ୍ତା ଅଛନ୍ ସମସ୍ତେ? ମୁଇଁ ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବହୁତ ଭଲରେ ଅଛୁଁ। ଏଇଟା ନିକେ ବାସି କାମ ସବୁ ସାରି ସୁରା ଦେନିନ। ଆଉ ଚା ନାସ୍ତା ବି ସରିଗଲାନ। ଏଇଟା ନିକେ ରାନ୍ଧବାରଟା ଷ୍ଟାର୍ଟ ତ କରିଦେନିନ। ଆଉ ନିକେ ବହୁତ ଦିନ ହେଇଗଲାନ କଭର୍ ମାନେ, ଗୋଦରେଜ୍ ମାନେ ସଫା ନି କରିଥାଇ, ପୁରା କପଡ଼ା ଲତା ନିକେ ଏନ୍ତା ପୁରା ହେନ୍ତା ଭରି ଭୁରା ଦେଇଥିନି। ଏନ୍ତି ଭାବନି ସଫା ସଫି କରିଦେସି ରାନ୍ଧିତେ। ପହିଲେ ତ ଚାଲୁନ୍ ସଫା କରମି। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉନ୍। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ତ ଚାଲୁନ୍, ଆଜିର ନୂଆ ବ୍ଲଗ୍ ଷ୍ଟାର୍ଟ କର୍ମା। ଏଇଟା ଗୁଟେ ସାଇଡ଼୍ର ମାନେ ଗୋଦରେଜ୍ରେ ନିକେ ଶାଢ଼ୀ ଶାଢ଼ୀଟା ସବୁ କାଢ଼ି ଦେଇଛେଁ। ଦେଖୁନ୍ କେନ୍ତା ହେଇକିନା ଏଇଟା ଅଛେ ଯେ ଏଇଟା କାଢ଼ୁଛେଁ। ତାପରେ ଏକା ଦିନେ କେତେ ନିକେ ଗୁଟେ ଦିନରେ ସବୁ ନି ହୁଏ। ଶାଢ଼ୀ ମାନେ ବହୁତ ହେଇଗଲାନ, ନି ପିନ୍ଧବାର୍ ନି ଯେତେ ହେତେ। ବେଲେ ନିକେ ଦିନେ ଦିନେ କିନା ସବୁ ରଖବାର୍କେ ପଡ଼ବା। ଆଉ ଯେ ଦେଖୁନ୍, ଏଇଟା ମାନେ ସାଇଜ୍ ସାଇଜ୍ରେ ରଖିଦେଲି। ଏଇଟା ଦେଖୁନ୍, ଇ ଗୋଦରେଜ୍ ପୁରା ଫୁଲ୍ ହେଇଯାଏସି, ଆଉ ବି ଗୁଟେ ଗୋଦରେଜ୍ରେ ବି ଫୁଲ୍ ହେଇଯାଇଛେ, ବେଲେ ନିକେ ଆଉ କିଣବାର୍କେ ପଡ଼ବା। ନାସ୍ତା ନୁସ୍ତି ଚା କରି ସାରନି, ଫାର୍ଷ୍ଟ ଜଲଖିଆ ତ ଚା, ତାର୍ ପରେ ମୁଇଁ ରାନ୍ଧବା ଷ୍ଟାର୍ଟ କରିଦେନିନ। ଦେଖୁନ୍, ରାନ୍ଧବା ଷ୍ଟାର୍ଟ କରିଦେନିନ, ଏଇଟା ଶାଗ୍ ବସେଇ ଦେଇଛେଁ, ତାପରେ ଇଆଡ଼େ ଭଜା ଭୁଜି ସବୁ ହେଇଗଲାନ। ତାର୍ ପରେ ନିକେ କପଡ଼ା ଲତା କାଞ୍ଚବାର ଅଛେ, ଗାଧି ଗୁଧା କିନା ନିକେ କପଡ଼ା ଲତା କାଞ୍ଚି ଦେମା। ଆଉ ଏଟା ନିକେ ଆମ ଘରେ ଯେନ୍ ମାନେ ଭଡ଼ା ରହେସନ୍, ସେମାନେ ହେଟା ସେ କାଣା କହେସନ୍, ବାଲ୍ ବାଲା କି କାଣା ଯେ ସବୁ ଆନିଛେ ସାମାନ ପତର, ବେଲେ ନିକେ ଡେକଚି କଢ଼େଇ ଏଟା କାଣା କାଣା କିଣୁଛନ୍ ବେଲେ ମୁଇଁ ବି ଏଟା ଆମର୍ ପଟିକନ ବସିକିନା ଦେଖୁଛେଁ। दारू के दुकान पे फटा टूटा सब चलता है। हाँ। नहीं, दारू के दुकान पे सब चलता है। मैं सोच रहा था, भाड़े से सब 1000-1000 ज्यादा दिए होते तो पंखा सब रूम में एक एक लगा दिया होता। बाकी जो पैसा लगता, मैं लगा लेता, मतलब। ଏଟା ଭଜା ଭୁଜି ହେଇ ଗଲାନ, ତରକାରୀ, ଭାତ ସବୁ ହେଇଗଲାନ। ଆଜି ତ ପୁରା ବହୁତ କାମ ଅଛେ। ଦେଖୁନ୍, କାଁ କରବେ କହୁନ୍, ଇଟା ତ କରବାର୍କେ ପଡ଼ବା ଏକା। ମା ଘରେ ଯେତେ ମଜା ଥିବ ନି କେଁ, ଶାଶୁ ଘରକେ ଆଇଲେ ସବୁ ବାହାରି ଯାଏସି। ଇଟା ତ ଆମର୍ ହାଉସ୍ ୱାଇଫ୍ ଜୀବନ। ଯଦି କାମ୍ ନି କରବ ବୋଲେ ତ ଆଉ କାଣା କର୍ମା କହ ଯେ? ଇଟା ସବୁନୁ ବଡ଼୍ କାମ୍ ଆଏ। चिकन वो बड़ा वाला ले लो, बड़ा वाला चिकन के लिए। डेली चिकन भात, चिकन भात चलेगा, है? पैसा है नहीं मेरे पास अभी। मैं आज मेरे को 2000 रुपया दिए, वो है नहीं, कहाँ से दूँ? वो इसी दिमाग खराब हो रहा है। तो वैसे जो जो पैसा देने वाले हैं, साला कोई फोन नहीं उठा रहा है, कोई नहीं है बोल दे रहा है, क्या कहूँ? वैसे तो काम खराब होता है ना। ଇନେ କେନେ କାଣା ଗୁଟେ ହଉଛେ, ପ୍ରହରୀ ହଉଛେ ଦେଖ। ହଉଛେ। କିଏ ମରଲା, କିଏ ଜିଇଲା, କିଏ କାଁ ହେଲା। ନାଇଁ, ପ୍ରହରୀର ହଉଛେ। ହ୍ୟାଲୋ ଫ୍ରେଣ୍ଡସ୍, କାଲି ଛାତ୍ ପଡ଼ବା ବେଲେ ନିକେ ଇଟା ପାଇପ୍ ପୁପା ୱେରିଂ କରୁଛନ୍ ସବୁ। ତ ଚାଲୁନ୍ ଦେଖମା କେନ୍ତା କେନ୍ତା କାଣା କରୁଛନ୍ ଯେ। ସେଣ୍ଟ୍ରିଂ ବି ଅଧା କରୁଛନ୍ ତାର୍ ବୋଧେ। ସେତେବେଳେ ତ ଆଉ ଟିକେ ଥିଲା ତାର୍ ବେଲେ। ଚାଲୁନ୍ ପୁରା ଦେଖମା, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ସନ୍ଧ୍ୟା ବି ହେଇ ଆସଲାନ। କାଲି ଛାତ୍ ପଡ଼ବା ବେଲେ ଇଟା ସବୁ ତାର୍ ମାଲ୍ ମେଟେରିଆଲ୍ସ ମାନେ ଇଟା ସବୁ ଆସିଗଲାନ। ଗେଟି, ବାଏଲ୍, ପୁନି ସାଇଡ୍ ଉପର ଲାଗି ଇଟା ବି ଅଛେ। ସବୁ ଭିତରେ ସିମେଣ୍ଟ ଅଛେ, ଭିତରେ ସିମେଣ୍ଟ ମାନେ ଅଛେ। ଆଉ ସକାଲୁ ସକାଲୁ ବି ସିମେଣ୍ଟ ଆସବା। ପୁରା ଅନ୍ଧାର ହେଇଯାଇଛେ। ଆଉ ଦୁନି ପୁରା ଫୁଲ୍ ଭିଡ଼ିଓ ଦେଖାମି ଆପଣମାନଙ୍କୁ। ଲାଇନ୍ ପଲେଇ ଗଲା ବେଲେ ନିକେ ଭିତରକେ ମୁଇଁ ଆଉ ନି ଯାଇନ। ଇଟା ବୁଲୁଛେଁ, ଲାଇଟ୍ ଆସଲେ ଯିମି, ଛାତ୍କେ ଚଢ଼ମି ଆଉ ଦେଖିଦେମି ଆପଣମାନଙ୍କୁ କେତେ ଦୂର ଗଲାନ, କାଣା କାଣା। ଦେଖୁନ୍, ଭିତରେ ପୁରା ଏଟା କାମ ଚାଲିଛେ। ଏଟା ଆମର୍ ନୂଆ ଘର୍। ଆଗର ଭିଡ଼ିଓ ମାନଙ୍କରେ ଦେଖିଛନ୍, ବାକି ତ ଛାତ୍ ପଡ଼ଲା, ଭିଡ଼ିଓ ବି ନି ଦେଇ ପାରନି। ଏଟା ଦେମି, କାଲି ଛାତ୍ ପଡ଼ବା। ଚାଲ, ଚାଲ, ଉପରକେ ଯିମା। ଲାଇଟ୍ ନି ଆସେ କେଁ? ଆଏବା କି ନାଇଁ? ଓଃ, ଇ ଲାଇଟ୍ ଗୁଟେ ତ। କାଁ ଖବର ଜରି ବୋଲଛେଁ? କାଁ ବୋଇଲ? ଜରିର ବହୁତ କାମ ଅଛି। ଦେଖେଇ ଦେଉଛେଁ ଲାଇଟ୍। ଆଉ ନି କରନ୍ କେଁ ଆଜି? କରବେ କି ନାଇଁ? କାଁ କରବେ? ସଇଲା କେନ୍ତା କର? କାହା? ସେମାନଙ୍କ ଉପରେ କରୁଛନ୍ ଯେ। ଏତେ ନେଇଛନ୍ ପରେ। ଓ, ଇହାଦେ ଆଇଛନ୍? ଏଖେନ୍ ଚାଲୁ କରବାର ଅଛେ। ଏଟା କେତେବେଲେ ତକ୍ କରବେ ଏଇଟା? 2-3 ଘଣ୍ଟା ଲାଗବା। 9-10 ବାଜି ଯିବା ନା? ଖୋରେ। चलो, ऊपर चलेंगे। ସବୁ ବାନ୍ଧି ସାରିଲେ ଛଡ଼? ଚଲୋ, ଚଲୋ, ଚଲୋ। ଇଟା ଗୋଟେ ଅସୁବିଧା। ଚଲୋ, ଚଲୋ, ଚଲୋ। ଇଟା ଗୋଟେ ଅସୁବିଧା କରିଦେଇଛେ, ଇଟା ଗୋଟେ ଲଗା ହେଇଛେ ଯେ ସାଇଡ୍ ଆଡ଼ୁ ଯିବାର୍କେ ପଡୁଛେ ରେ ବୁଆ। ତ ଦେଖୁନ୍, ଘର୍ କିଛି ପୁରା ଅନ୍ଧାର ହେଇଗଲାନ, ଲାଇଟ୍ ବି ନାଇଁ ଥାଇ ଗଲାନ। ଆର୍ ଅନ୍ଧାର ହେଇଥିଲା, ହେଲେ ଲାଇଟ୍ଟା ପଲେଇ ଆସ୍ଲାନ। ଭିଡ଼ିଓ ଇଟା ନିକା ଟିକେ ଟିକେ ବନେଇ ଦଉଛେଁ ମୁଇଁ ଆଜି। ବାକି ବହୁତ କାମ୍ ଦେଖୁନ୍ ହେଇଗଲା, ମାନେ ମୋର୍ କବୋର୍ଡ ତ ସଫା କରବାର୍ ଥିଲା ନିକେ ବେଶୀ ଟାଇମ୍ ହେଇଗଲା। ଦେଖୁନ୍, ଲାଇଟ୍ ଲୁଟା ଏଟା ଜଲେଇକିନା ଏଟା କାମ୍ କରୁଛେଁ। ପୁରା 10, 10:30 ହେଇଯିବା ବୋଲି କହୁଥିଲେ। ଏଇଟା ନିକେ ଦେଖୁନ୍ ସବୁ, ଏଇଟା ସିଢ଼ି, ମାନେ ଏଇଟା ଛଡ଼ ଛଡ଼ା ସବୁ ଦେଖୁନ୍ ବାନ୍ଧି ବୁନ୍ଧା ସାରିନ, ସବୁ ଏଇଟା ରେଡି ହେଇଗଲାନ। ଖାଲି ମାନେ ଏଇଟା ପାଇପ୍ ଲଗେଇଦେଲେ ନିକା କାଲି ସକାଲେ ଏଇଟା ଛାତ୍ ପଡ଼ବା ଆମର୍। ଆମର୍ ନୂଆ ଘର୍ ବି ହେଇଗଲା। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯେନ୍ ମାନେ ନୂଆ ଅଛନ୍ ନିକେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉନ୍। କାଣା? ନା ରଖିଥିବେ। ମସ୍ତ ଲାଗୁଛେ ନା ଛାତ୍? କାଲି ଏତେ ବେଲକେ ହେଇଥିବା ନ? ସରି ହେଇଥିବା ନ ନା? ଦେଖ ତାର୍, ଦେଖିନ। ଇହାଦେ, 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 ମୋର୍ ମାରଲେ। ହେଟା ଲଗେଇ ଦେ ତ, କେନ୍ଥି ଧରିଛ ଯେ? ଇଏ ବୁଆ, ଯ ଚାର୍ଜର ମା ଫୋନ କରବ, କେନେ ଅଛନ୍, ରଖିଛନ୍ ଯେ। ଆରେ ବାର ଲାଇଟ୍ ଧରିଥିବ ଯେ ରିକ୍ସ ନି ସେ। ସେ ଦେଖ, ଆମ ନୂଆ ବ୍ଲଗ୍ସରେ, ନେକ୍ସଟ ବ୍ଲଗ୍ସରେ ଆମର୍ ଛାତ୍ ପଡ଼ବା, ସବୁ ଡିଟେଲ୍ସ ଦେଖାମି, କେନ୍ତା କେନ୍ତା ମାନେ ପକଉଛନ୍ କାଣା ଯେ। ଯଦି ଭିଡ଼ିଓ ବନେଇ ପାରମି ବେଲେ ଦେଖାମି। ବହୁତ ଭିଡ଼ ଥିସନ୍ ପରେ ନିକେ ଯିବାର୍ ଲାଗି ବି ଭଲ୍ ନି ଲାଗେ, ବାକି ବନା।